ଆଉ ଇ ଯେନ୍ ଫୋର୍ଥ ଲାର୍ଜେଷ୍ଟ ଇକୋନୋମିରେ ଲୋକମାନେ କେନ୍ତା ସର୍ଭାଇଭ୍ କରୁଛନ୍, କେନ୍ତା ଜୀବନକେ ତାକର ବଞ୍ଚଉଛନ୍, ନିଜର ପେଟୁ ଜନମ କରିଥିବା ଛୁଆକେ ମାତ୍ର 15ରୁ 20 ହଜାର ଟଙ୍କାରେ ବାହାରର ଲୋକକେ ବିକ୍ରି କରି। ଇଟା ହେଲା ଆଜ୍ଞା ଆମର୍ ୱାର୍ଲଡର ଫୋର୍ଥ ଲାର୍ଜେଷ୍ଟ ଇକୋନୋମି। ବାକି ଆଜ୍ଞା, ଆମର୍ ପଶ୍ଚିମ ଓଡ଼ିଶାକେ ଏନ୍ତା ଗୁଟେ ରାଜା ଆଇସଛନ୍, ଯିଏ କି ପ୍ରଜାଙ୍କର କଥା ବୁଝବାର୍ ତ ଦୂରର କଥା, ତାଙ୍କର ଆଡ଼କେ ଚାହଁବାର୍ ବି ନାଇଁ। ଇ ସରକାର ଆସଲା ପରେ ଏଇ ଛୁଆ ବିକା ଘଟଣାଟା ହଉଛେ ସେକେଣ୍ଡ, ଇଟା ସେକେଣ୍ଡ କେସ୍ ଆଏ। ଇ ସେକେଣ୍ଡ କେସ୍ରେ ବି ଆମର୍ ଯେନ୍ ବଲାଙ୍ଗୀରର ରାଜା, ମାନ୍ୟବର ଉପମୁଖ୍ୟମନ୍ତ୍ରୀ କେ.ଭି. ସିଂଦେଓ ସାର୍ ଅଛନ୍, ସେ ଏବ୍ ତକ୍ ଇଥିରେ ତୁନ୍ ପଡ଼ିକି ଅଛନ୍। ଲୋକମାନଙ୍କ ପାଖକେ ଯଦି ଆପଣ ବିରୋଧୀ ଦଳର ଜଣେ ନେତା ହିସାବରେ ଯାଇକିରି ହେତେବେଲେ ପହଞ୍ଚି ପାରୁଥିଲେ, ଏବେ ଲୋକ ଆପଣଙ୍କ ପାଖକେ ଆସବାକେ ଚାହିଁଲେ ବି ପହଞ୍ଚି ନାଇଁ ପାରବାର୍। ଆପଣମାନଙ୍କ ତ ତେଲ ଖର୍ଚ୍ଚ ଆଜ୍ଞା 15,000, 20,000 ମାସକ ହଉଥିବା, ଯେତ୍କିରେ ସେ ବିଚରା ବାପା ମା ତାର୍ ଛୁଆକେ ବିକିଛନ୍। ପଶ୍ଚିମ ଓଡ଼ିଶାକେ ହ୍ୟାଙ୍ଗର ଷ୍ଟୋରିର ଜୁହାର। ସର୍ବପ୍ରଥମ ଆମେ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ଦମୁ କି ଆପଣମାନେ ଚାହିଁଲେ ବୋଲି ଆମେ ଆଜି 1 ଲାଖର ବଡ଼ ପରିବାର ହେଇକରି ଆପଣମାନଙ୍କ ଆଗେ ଠିଆ ହେଇଛୁଁ। ଇଟା ସମ୍ଭବ ହେଇପାରିଛେ କେବଳ ଆପଣମାନଙ୍କର ଭଲ ପାଇବାର ଲାଗି। ପ୍ରଭୁ ଶ୍ରୀ ଜଗନ୍ନାଥ, ମା ସମଲେଇଙ୍କର କୃପା ଆମର ଉପରେ ଅଛେ। ଆମେ ସବୁବେଳେ ଚାହୁଁଥିଲୁ କି ସାଧାରଣ ଲୋକ ସାଙ୍ଗେ ଆମେ ଠିଆ ହମୁ। ଆଜ୍ ତକ୍ ହେଇଛୁଁ, ଆର୍ ଆଗକେ ବି ଆମେ ଆପଣମାନଙ୍କ ସାଙ୍ଗେ ଏକା ରହମୁ। ଇ ଜର୍ଣ୍ଣିଟା ବହୁତ ମୁସ୍କିଲ ଥିଲା ଆଜ୍ଞା, କାରଣ ବିନା କୌଣସି ଏକ୍ସଟର୍ନାଲ ଫାଇନାନ୍ସିଆଲ ସପୋର୍ଟରେ, ବିନା କୌଣସି ବ୍ୟାକଅପ୍ରେ, କେବଳ ଆମର ମେହନତର ପଇସାକେ ଭଲ୍ ଆକାରରେ ଆମେ ଇନଭେଷ୍ଟ କରିକି ଆଜି ଗୁଟେ ବଡ଼ ପରିବାରଟେ ଆମେ ତିଆରି କରିପାରିଛୁଁ। ସେଟା ଆପଣମାନେ ନାଇଁ ଚାହିଁଥିଲେ କେବେ ହେଇ ନାଇଁ ପାରିଥିତା। ବେଲେ ବେଲେ ଲାଗ୍ସି କି ଆମେ ଇଟା ସବୁ ଯେନ୍ କରୁଛୁ, ସରକାରକେ କିଛି ଫରକ ପଡୁଛେ କି ନାଇଁ ପଡୁଛେ, ଯେ ଶୁନଲା ଲୋକ୍, ଯେ ପ୍ରଶାସନ, ତାକେ କିଛି ଫରକ ପଡୁଛେ କି ନାଇଁ ପଡୁଛେ, ଆମେ ଆଜ୍ ତକ୍ ଆଜ୍ଞା ନାଇଁ ବୁଝି ପାରବାର୍। ଏନ୍ତାର ଭାବବାର ବି ଗୁଟେ କାରଣ ଅଛେ କି ଆମେମାନେ ଯେତେବେଲେ ବି ଏନ୍ତା ସବୁ ଖବରମାନେ ଦେଖବା ଏବଂ ଶୁନବାକେ ପାଏସୁଁ, ଆମକେ ବହୁତ ଆଜ୍ଞା କଷ୍ଟ ହେସି। ଯେନ୍ ବାପା ମା ଛାତି ଉପରେ ପଥର ରଖିକରି ଗୁଟେ ଏଡ଼େ ବଡ଼ ଡିସିଜନଟେ ନେଇକରି ନିଜର ପେଟ୍ରୁ ଜନମ କଲା ଛୁଆଟେକେ ନେଇକରି ମାତ୍ର 20,000 ଟଙ୍କା ଲାଗି ସେ କାହାକେ ଦେଇଦେବାର ଘଟଣା ଯେତେବେଳେ ଲୋକଲୋଚନକେ ଆଏସି, ଆମର ଓଡ଼ିଶାର ଦୁର୍ଦ୍ଦଶା ବିଷୟରେ ସମସ୍ତେ ଜାନିଦେସନ୍, କିଛି ସେକେଣ୍ଡ ପାଇଁ ବି ହଉ ସମସ୍ତେ ଅବଗତ ହେଇଯାଏସନ୍ କି ଓଡ଼ିଶା ଆକ୍ଚୁଆଲି କେନ୍ ପରିସ୍ଥିତି ଦେଇକି ଗତି କରୁଛେ। ସତ୍ କଥା ଯଦି ଆମେ କହମା, ବିଗତ କିଛି ଦିନ ତଲେ ଯେତେବେଲେ ଭୁବନେଶ୍ୱରରେ ମେଟ୍ରୋ ପ୍ରୋଜେକ୍ଟକେ ସ୍କ୍ରାପ୍ କରାଗଲା, ଯେତେବେଲେ କୁହାଗଲା କି ଆର୍ ଥରେ DPRକେ ଆମେ ପ୍ରସ୍ତୁତ କରମୁ, ଆଉ 2027 ନୁହେଁ, ଯେନ୍ଟାକି ନବୀନ ପଟ୍ଟନାୟକ ପୂର୍ବତନ ମୁଖ୍ୟମନ୍ତ୍ରୀ ଓଡ଼ିଶାବାସୀଙ୍କେ ପ୍ରତିଶ୍ରୁତି ଦେଇଥିଲେ କି 2027 ସୁଦ୍ଧା କମ୍ ସେ କମ୍ ଗୁଟେ ଫେଜ୍ର ମେଟ୍ରୋ ଭୁବନେଶ୍ୱରରେ ଚାଲବା। ବାକି ହେଟା ସବୁ ମାନେ ଧୂଆଁବାଣ ହେଲା, କିଛି ଲାଭ ନାଇଁ ହେଲା ହେ ଜିନିଷ୍ର। ଆଜି ମେଟ୍ରୋ ପ୍ରକଳ୍ପ ବନ୍ଦ ହବାକେ ନେଇକରି ଆମର ଉପକୂଳବାସୀ ଯେମାନେ ଅଛନ୍, ସେମାନେ ଯେତ୍କି ଅସନ୍ତୋଷ ପ୍ରକାଶ କରିଛନ୍, ସେଟା ତ ଅଲଗା କଥା। ବାକି ଯେତେବେଲେ ଆଜ୍ ଏ ପଶ୍ଚିମ ଓଡ଼ିଶା ପର୍ସନ୍ ଯେତେବେଲେ ମୁଇଁ ଚିନ୍ତା କରସି କି ଆଜ୍ଞା, ମୁଇଁ ଯେନ୍ ଜାଗାରେ ଜନମ ହେଇଛେଁ, ଯେନ୍ ଜାଗାରେ ବଢ଼ିଛେଁ, ଯଦି ଆଜକ 25 ବର୍ଷ କାଳ ଗୁଟେ ସାଇଡ୍ର ଲୋକମାନେ ସ୍ୱପନ ଦେଖୁଛନ୍ ମେଟ୍ରୋରେ ଚଢ଼ବାର୍ ଲାଗି, ଆର୍ ଗୁଟେ ସାଇଡ୍ରେ ଏନ୍ତା ଅବସ୍ଥା ହେଇ ସାରିଲାନ କି ଲୋକମାନେ ଟଙ୍କା 20,000 ଲାଗି ନିଜ ଛୁଆଟାକେ ବିକି ଦଉଛନ୍। କାଲି ଟିଭିରେ ମଧ୍ୟ ବହୁତ ଜାଗାରେ ଇ ସବୁକେ ହାଇଲାଇଟ୍ କରାଯାଇଛେ। ଗୋଦି ମିଡିଆ ତାର ଯେତ୍କି ହିସାବରେ ନ୍ୟୁଜ୍ ପ୍ରସାରଣ କରବା କଥା ସେତ୍କି କଲା। ବାକି ଥରେ ବି ପ୍ରଶାସନ, ମନ୍ତ୍ରୀ, ମୁଖ୍ୟମନ୍ତ୍ରୀ ଆଙ୍କର ପାଖକେ ଯାଇକରି ଦୁଇ ପଦ ପଚରାବାରଟା ସାହସ ତାଙ୍କର ପାଖେ ନାଇଁନ। କଥା ରହେଲା ଆଜ୍ଞା, ଯେତେବେଲେ କେବିକେ ଅଞ୍ଚଳ କଥା ପଡୁଛେ, ବିଶେଷ କରି ଆମେ ବଲାଙ୍ଗୀର, ପାଟନାଗଡ଼, ଇ କଳାହାଣ୍ଡି, ଇ ସବୁ ଜାଗାକେ ଆମେ ଦେଖମା, ବହୁତ ଆକାରରେ ଲୋକ୍ ଇହାଚିନକା ହଇରାଣ ହରକତ ହଉଛନ୍। ସ୍ପେଶାଲି କୋଭିଡ ପରେ ଲୋକଙ୍କର ଅବସ୍ଥା ଆହୁରି ଖରାପ ହେଇଯାଇଛେ। 2020ରେ ମଧ୍ୟ ଏନ୍ତା ଗୁଟେ ଘଟଣା ଆପଣମାନେ ଶୁନବାକେ ପାଇଥିବେ। ସେତେବେଲେ ତ 20,000 ନୁହେଁ, 15,000 ଟଙ୍କାରେ ଗୁଟେ ବାପା ମା ନିଜର ଛୁଆଟାକେ ବିକିଦେଲେ। ସେକେଣ୍ଡ ଘଟଣାଟା ନଭେମ୍ବର 2024ର। ନଭେମ୍ବର 2024ରେ ବି ଏନ୍ତା ଗୁଟେ ଇନସିଡେଣ୍ଟ ହେଇଥିଲା। ବଲାଙ୍ଗୀରରେ ଗୁଟେ ବାପା ମା ନିଜର ଝିଅକେ ଆଉ ପାଳନ ପୋଷଣ ନାଇଁ କରି ପାରନ୍ ବୋଲି ତାକେ ଜଣେ ଆଶାକର୍ମୀକେ ଦେଇ ଦେଇଥିଲେ। ସେ ଆଶାକର୍ମୀ ଦିଦି ମଧ୍ୟ ତାକେ ନେଇକରି ପଲେଇଥିବା ଯାହା ଖବର ପ୍ରକାଶ ପାଇଥିଲା। ତାପରେ କିଛି ଦିନ ପରେ ସେ ଛୁଆଟାକେ ରିକଭର କରା ହେଇକରି ତାର ଅରିଜିନାଲ ବାପା ମା ପାଖେ ପୁଲିସ ପ୍ରଶାସନ ପହଞ୍ଚାଇଥିଲା। ଠିକ୍ ଅଛେ, ପ୍ରଶଂସାଯୋଗ୍ୟ ପଦକ୍ଷେପ। ଗତକାଲି ଘଟଣା ବି ସେ ସମାନ ଆକାରରେ ହେଇଛେ। ଆପଣ ଯଦି ଦେଖିବେ କି ଟିଟଲାଗଡ଼ ବ୍ଲକର ବାଗଦୋର ଗାଁ ଆଉ ତାର ପଞ୍ଚାୟତ ହଉଛେ ଭାଲେଗାଁव। ଇ ଜାଗାରେ ଗୁଟେ ବାପା ମା ଏତେ ଦାରିଦ୍ର୍ୟ ଅବସ୍ଥାରେ ସେମାନେ ନିଜ ଜୀବନ ଯାପନ କରୁଥିଲେ କି ଶେଷରେ ସେମାନେ ବାଧ୍ୟ ହେଲେ ନିଜର ନୂଆ ଜନମ ହେଇଥିବା ଅଳ୍ପ କିଛି ଦିନର ଛୁଆକେ ମାତ୍ର 20,000 ଟଙ୍କାରେ ଜଣକେ ଦେଇଦେଲେ। ଆପଣମାନେ ଚିନ୍ତା କରୁନ୍ ଆଜ୍ଞା, କେନ୍ ଅବସ୍ଥାରେ ସେମାନେ ଥିବେ। ଇତାର କିଛିଟା ମୂଲ କାରଣ ମୁଇଁ ଆପଣକେ ଏବେ ଦର୍ଶାବାକେ ଚାହେମି। କାଣା ଇମାନେ ଯେନ୍ ନାରାବାଜି କରୁଛନ୍, ବିଗତ 11 ବର୍ଷ ହେଲାନ, 2014ନୁ ଯେଭେନୁ ମୋଦି ସରକାର ଆଇଛନ୍, ଡିଜିଟାଲ ଇଣ୍ଡିଆ, ଡିଜିଟାଲ ଇଣ୍ଡିଆ, ଇଟା ମାନେ ସବୁ ନାରାବାଜି ଚାଲିଛେ। ଆପଣମାନେ ଏଇ କିଛି ଦିନ ତଲେ ବି ଦେଖିଥିବେ କି ନରେନ୍ଦ୍ର ମୋଦି ଗୁଟେ ଘୋଷଣା କଲେ କି ଇଣ୍ଡିଆ ଜାପାନକେ ଟପି କରି ୱାର୍ଲଡର ଫୋର୍ଥ ଲାର୍ଜେଷ୍ଟ ଇକୋନୋମି ହେଇଗଲା। ଆଉ ଇ ଯେନ୍ ଫୋର୍ଥ ଲାର୍ଜେଷ୍ଟ ଇକୋନୋମିରେ ଲୋକମାନେ କେନ୍ତା ସର୍ଭାଇଭ କରୁଛନ୍, କେନ୍ତା ଜୀବନକେ ତାକର ବଞ୍ଚଉଛନ୍, ନିଜର ପେଟୁ ଜନମ କରିଥିବା ଛୁଆକେ ମାତ୍ର 15ରୁ 20,000 ଟଙ୍କାରେ ବାହାର ଲୋକକେ ବିକ୍ରି କରି କରି। ଇଟା ହେଲା ଆଜ୍ଞା ଆମର୍ ୱାର୍ଲଡର ଫୋର୍ଥ ଲାର୍ଜେଷ୍ଟ ଇକୋନୋମି। କାଣା କହେମି ଆଜ୍ଞା, ଇମାନେ ଖାଲି କଥାର ମାଷ୍ଟର, କେବଲ ଆପଣମାନକେ ଭୁଆଁ ବୁଲାବେ, କେବଲ ମିଛ୍ କଥା କହେବେ, କେବଲ ଏନ୍ତା ସପନ ମାନେ ଦେଖାବେ, ଯେନ୍ତା ଆପଣମାନକେ ସପନ ଦେଖେଇଥିବେ କି 2036 ସୁଦ୍ଧା ଓଡ଼ିଶା ବିକଶିତ ହବା, 2047 ସୁଦ୍ଧା ଭାରତ ବିକଶିତ ହବା। କେନ୍ତା ବିକଶିତ ହବା ସେଟା ତ ନାଇଁ କହି, ପ୍ଲାନିଂ କାଣା ସେଟା ବି କାହାକେ ଜଣା ନାଇଁ, କାଣା ଆପଣମାନେ ପ୍ରୋଜେକ୍ସନ କରିଛନ୍ ସେଟା ବି କିଛି ସ୍ପଷ୍ଟ ନାଇଁ। ଆପଣମାନେ ଖାଲି କହି ଚାଲିଛନ୍, କେନ୍ତା ବିକଶିତ ହବା ସେଟା ତ ଆପଣମାନେ ଦେଖିପାରିଲେ। ଆପଣମାନେ ଛୁଆ ଗୁଟେ ଗୁଟେ ଜନମ କରବେ, ପଇସା ଯେତେବେଲେ ଅଭାବ ହବା ସେ ଛୁଆମାନକେ ବିକ୍ରି କରବେ। ଇଟା ହେଲା ବିକଶିତ ଓଡ଼ିଶାର ପ୍ରଥମ ଚିତ୍ର। ଛୁଆକେ ପାଳି ପୋଷି ନାଇଁ ପାରି ବାପା ମା ମାନେ ଅନ୍ୟମାନକେ ବିକ୍ରି କରବେ। ସେକେଣ୍ଡ ଜିନିଷ ହେଲା, ଆମେ ଟିକେ ଫିରି ଯିମା ଇତିହାସକେ। ଯଦି ଆମେ ରାମ ସୀତା ରାଜ୍ୟରୁ ବି ଆରମ୍ଭ କର୍ମା ସବୁ କାହାଣୀ, ରାମାୟଣ ମହାଭାରତନୁ ଆରମ୍ଭ କର୍ମା, ମୁଗଲ ଶାସନ ମଧ୍ୟ ଦେଖମା, ତାରପରେ ଯେତ୍କି ବି ଆମର ଅଶୋକାଙ୍କ କଥା ବି ଯଦି ଦେଖମା, ଟୋଟାଲ ରାଜା ମହାରାଜା ପରିବାରର ଯେତେବେଳେ ଶାସନ ଚାଲିଥିଲା, ସେତେବେଳେ କାଣା ହଉଥିଲା, ଆପଣମାନେ ତ ନିହାତି ଭାବରେ ବହି ଖାତାରେ ପଢ଼ିଥିବେ। ସେତେବେଳେ ଯୁଗରେ ଆଜ୍ଞା, କିଛି ହଉ ନ ହଉ, ମାସକ ଥରେ କିମ୍ବା ନିୟମିତ ଭାବେ ପ୍ରଜାମାନଙ୍କର ଶୁଣାଣି ରାଜା କରୁଥିଲେ। ପ୍ରଜାମାନଙ୍କର ଯାହା ଅଭିଯୋଗ, ଯାହା ସେମାନଙ୍କର ମନର କଥା, ସେଟା ଶୁନବାର୍ ଲାଗି ଦରବାର ବସୁଥିଲା। ସେ ଦରବାରରେ ରାଜା ନିଜେ ବସୁଥିଲେ, ରାଜାଙ୍କର ମନ୍ତ୍ରୀ, ତାଙ୍କର ସେନାପତି ସମସ୍ତେ ଆଜ୍ଞା ଅଂଶଗ୍ରହଣ କରୁଥିଲେ। ରାଜାଙ୍କର ଯଦି ବାପା ମା ବଞ୍ଚିଥିବେ କି ଯିଏ ବି ତାଙ୍କର ଦାଦା ଭାଇ ଯିଏ ବି ଥିବେ, ସମସ୍ତେ ଆସିକି ସେ ଦରବାରରେ ବସୁଥିଲେ। ହେଥିଲାଗି ଆଜିକା ଦିନରେ ବି ଆପଣ ଯେତେବେଲେ ବି କେନ୍ସି ପ୍ୟାଲେସ୍କେ ଯାଏସନ୍, ଆପଣମାନେ ସବୁବେଳେ ଦେଖିବେ ସେନ ସଭାଗୃହ ଥିସି, ବଡ଼ ଆକାରରେ ଏକଦମ ବାରାଣ୍ଡା ଫାରାଣ୍ଡା କରିକି ସେମାନେ ଯାହା ହେଲେ ବି ମାସକ ଥରେ ହଉ, 15 ଦିନରେ ଥରେ ହଉ, 6 ମାସରେ ଥରେ ହଉ, ଥରେ ନିହାତି ଭାବେ ଦରବାର ସେମାନେ ବସାସନ୍। ବାକି ଆଜ୍ଞା, ଆମର ପଶ୍ଚିମ ଓଡ଼ିଶାକେ ଏନ୍ତା ଗୁଟେ ରାଜା ଆଇସଛନ୍, ଯିଏ କି ପ୍ରଜାଙ୍କର କଥା ବୁଝବାର୍ ତ ଦୂରର କଥା, ତାଙ୍କର ଆଡ଼କେ ଚାହଁବାର୍ ବି ନାଇଁ। ଗତ ଥର ଯେତେବେଳେ ନଭେମ୍ବରରେ ଏଇ ଜିନିଷଟା ହେଇଥିଲା, ଆପଣମାନେ ଦେଖିପାରିଥିବେ, ସେ ଗୋଟେ ଇନକ୍ୱାରି ରିପୋର୍ଟ ମାଗିଥିଲେ। ସେ ଇନକ୍ୱାରି ରିପୋର୍ଟର କାଣା ହେଲା, କାଣା ନାଇଁ, ତାପରେ ଗଣମାଧ୍ୟମରେ ଇ ରିଲେଟେଡ୍ ଆଉ କିଛି ଖବର ନାଇଁନ। ଇ ସରକାର ଆସଲା ପରେ ଏଇ ଛୁଆ ବିକା ଘଟଣାଟା ହଉଛେ ସେକେଣ୍ଡ, ଏଟା ସେକେଣ୍ଡ କେସ୍ ଆଏ। ଇ ସେକେଣ୍ଡ କେସ୍ରେ ବି ଆମର୍ ଯେନ୍ ବଲାଙ୍ଗୀରର ରାଜା ମାନ୍ୟବର ଉପମୁଖ୍ୟମନ୍ତ୍ରୀ କେଭି ସିଂଦେଓ ସାର୍ ଅଛନ୍, ସେ ଏବ୍ ତକ୍ ଇଥିରେ ତୁନ୍ ପଡ଼ିକି ଅଛନ୍। ରାଜା ଯେନ୍ କୁମ୍ଭକର୍ଣ୍ଣ ନିଦ୍ରାରେ ଶୁଇଛନ୍, ତାଙ୍କର ଉପରେ ଆଜ୍ଞା ହାତୀ ଦୁଡ଼େଇ ଦଉନ୍, ତାଙ୍କର ପାଖେ ଯେତ୍କି ଢୋଲ ବଜାଉନ୍, ତାଙ୍କ ପାଖେ ଆମର୍ ବାଗିର୍ ସାମ୍ବାଦିକ ଯେତେ ହୋ ହାଲ୍ଲା କରିକି ଆପଣ ଯେତେ ସାଉଣ୍ଡରେ ତାକେ ଇସବୁ ଜିନିଷ୍ ଶୁନୁନ୍, ମତେ କାଇଁ ନାଇଁ ଲାଗବାର୍ କି ସେ କିଛି ଶୁନବାର୍ ଲାଗି ଇଣ୍ଟରେଷ୍ଟେଡ୍ ଅଛନ୍। ଆପଣ ଆଜ୍ଞା ସେ ଜାଗାରେ, ପାଟନାଗଡ଼ ବାଗିର୍ ଜାଗାରେ ଆପଣ ପରେ, ଆପଣଙ୍କ ପରିବାର ପରେ ଆଜ୍ଞା ରାଜା ହେଇକରି ଥିଲେ, ଆପଣଙ୍କର ପୂର୍ବପୁରୁଷ କେବେ କାଣା ଦରବାର ନାଇଁ ବସେଇଥାଇ? ଲୋକମାନଙ୍କ ପାଖକେ ଯଦି ଆପଣ ବିରୋଧୀ ଦଳର ଜଣେ ନେତା ହିସାବରେ ଯାଇକରି ହେତେବେଲେ ପହଞ୍ଚି ପାରୁଥିଲେ, ଏବେ ଲୋକ ଆପଣଙ୍କ ପାଖକେ ଆସବାକେ ଚାହିଁଲେ ବି ପହଞ୍ଚି ନାଇଁ ପାରବାର୍। ଏତେ ଡିଷ୍ଟାନ୍ସ କାଇଁ ହେଇଗଲା ରାଜା ଆଉ ପ୍ରଜା ଭିତରେ? ଆପଣ ନିଜକେ ରାଜା ଘରର ଛୁଆ ବୋଲି କହୁଛନ୍। କେବେ ଗୁଟେ ଥର ସେ ପ୍ରଜାର କଥା ଚିନ୍ତା କରିକି ଦେଖୁନ୍, କେବେ ଗୁଟେ ଥର ସେ ରାଜା ବାଗି ବିହେଭ୍ କରିକି ଦେଖୁନ୍। ଗୁଟେ ଥର ରାଜାର ଆଟିଟ୍ୟୁଡ୍ ଆପଣଙ୍କ ପାଖକେ ଆସବା କଥା। ଲୋକେ ଆପଣକେ ନିଜେ ମୁଡ ଉପରେ ବସାବେ ଆଜ୍ଞା। ଇ ଯେନ୍ ଜିନିଷ୍ ନେଇ କେଁ, ଇଟା ନ୍ୟାସନାଲ ଲେଭେଲର ଗୁଟେ ଲଜ୍ଜାଜନକ ଜିନିଷ୍। ଆପଣମାନେ ସବୁବେଳେ କହୁଛନ୍ ଯଶସ୍ୱୀ ପ୍ରଧାନମନ୍ତ୍ରୀ ଆମର, ଯଶସ୍ୱୀ ପ୍ରଧାନମନ୍ତ୍ରୀ ଇଟା କଲେ, ସେଟା କଲେ। ସେ ତ ଆଜ୍ଞା ଫରେନ୍ ଟୁର୍ରେ ଅଛନ୍। ଇହାଚିନକା ସଂସଦ ଚାଲିଛେ, ଆପଣମାନେ ଜାଣିଥିବେ, ପାର୍ଲାମେଣ୍ଟ ଚାଲିଛେ। ଆଜ୍ଞାଙ୍କ ପାଖରେ ବେଲ୍ ବି ନାଇଁନ ଆସିକରି ପାର୍ଲାମେଣ୍ଟରେ ବସିକରି ବିରୋଧୀ ଦଳ କାଣା କହୁଛନ୍ ସେଟା ବି ଶୁନବାର୍ ଲାଗି। ତାଙ୍କର ପାଖେ ଆଜ୍ଞା ଟାଇମ୍ ସେ ଆଭଏଡ୍ କରିକି ଭାଗିଛନ୍ ଫରେନ୍ ଟୁର୍ରେ। ଆଉ ଆପଣମାନେ ଇନ ଥାଇକି ବି ନାଇଁ ଥିବା ବାଗିର୍ ହଉଛନ୍। ଏତେ ଲଜ୍ଜାଜନକ ଘଟଣା, ଏତେ ଦୁଃଖ ଆଜ୍ଞା। ଭାବୁନ୍, ଗୁଟେ ବାପା ମା ନିଜ ଛୁଆକେ ବିକି ଦେବାଟା କେଡ଼େ ବଡ଼ ଇନସିଡେଣ୍ଟ, ସେଥିରେ ବି ଆପଣମାନଙ୍କ ଗୁଟେ ଥର ବି କିଛି ରିଏଲାଇଜେସନ୍ ନାଇଁନ। ଆପଣମାନେ ଖାଲି ହାୱାରେ କଥାବାର୍ତ୍ତା କରୁଛନ୍। ଏବେ କାଣା ଅଗଷ୍ଟ ମାସେ 9 ତାରିଖରେ ସୁଭଦ୍ରା ଟଙ୍କା ଦେଇଦେବେ। ସୁଭଦ୍ରା ଟଙ୍କା ଦେଇଦେଲେ କାଣା ହେଇ ଯେନ୍ ଗରିବ ବାପା ମାର ଦୁଃଖ ଦୂର ହେଇଯିବା କେ? 5000 ଟଙ୍କା ଆପଣ ଦେଇଦେଲେ ମାନେ ତାଙ୍କର ଦୁଃଖ ଆପଣ ଦୂର କରିଦେଲେ, ଏତ୍କି ଭାବିକି ଆପଣ ତୁନ ପଡ଼ିକି ଅଛନ୍। ଗୁଟେ ଥର ଯାଇକରି ଆପଣ ବଲାଙ୍ଗୀରର ଇଣ୍ଟେରିୟରରେ ଯାଇକି ବୁଲିକିରି ଆସିଛନ୍ ଉପମୁଖ୍ୟମନ୍ତ୍ରୀ ହେଲା ପରେ ଗୁଟେ ଥର? ମାନେ କାଣା ଆପଣମାନଙ୍କ ତ ତେଲ ଖର୍ଚ୍ଚ ଆଜ୍ଞା 15,000, 20,000 ମାସକ ହଉଥିବା, ଯେତ୍କିରେ ସେ ବିଚରା ବାପା ମା ତାର ଛୁଆକେ ବିକିଛନ୍। ଆଉ ଆପଣମାନେ ନିଜେ ସତ୍ତାରେ ଥାଇକରି ଯଦି ଲୋକମାନଙ୍କ ପାଖକେ ନାଇଁ ପହଞ୍ଚି ପାରନ୍ କି ଲୋକମାନେ ଆପଣଙ୍କ ପାଖକେ ଆସିକରି ଦୟାର ଭିକ ନାଇଁ ମାଗି ପାରନ୍, ତାହେଲେ ଧିକ୍ ଆଜ୍ଞା ଆପଣଙ୍କ ଶାସନ ଗଦି। ଇତାର ବିଷୟରେ ଆଜ୍ଞା ମୁଇଁ ଆଉ କିଛି କହବାକେ ନାଇଁ ଚାହେଁବାର। ବହୁତ ନିନ୍ଦନୀୟ ଘଟଣା, ଅତ୍ୟନ୍ତ ଦୁଃଖଦାୟକ। ଯେତେବେଲେ ଆମେ 1990ରୁ ନେଇକରି 2000 ମସିହା ତକ୍ ଚିନ୍ତା କର୍ମା, ଅନେକ ଆକାରରେ ଫ୍ୟାମିଲି ପ୍ଲାନିଂକେ ଗୁରୁତ୍ୱ ଦିଆଯାଉଥିଲା, ଘରେ ଘରେ ଯାଇକରି ଏସବୁ ବିଷୟରେ ଆଲୋଚନା କରାଯାଉଥିଲା, ଆୱାରନେସ୍ କରାଯାଉଥିଲା। ବାକି ଆମେ ଦେଖୁଛୁ ଏସବୁ ଉପରେ କିଛି ଆଜ୍ଞା ଧ୍ୟାନ ନାହିଁ। କେବଳ ଆଜ୍ଞା ହିନ୍ଦୁ ମୁସଲିମ, କେବଳ କମ୍ୟୁନାଲିଜମ, ଆଉ କେନ୍ସି ଜିନିଷ ଉପରେ ଆମେ ନାଇଁ ଦେଖବାର୍ ଇ ସରକାର ଆଜ୍ଞା ଗୁରୁତ୍ୱ ଦବାରଟା। ତ ଆଜ୍ଞା ଆମେ ଅନୁରୋଧ କରୁଛୁଁ, ଯଦି ଗାଁ ଗଣ୍ଡାରେ ଏସବୁକେ ନେଇକି ଆୱାରନେସ୍ ନାଇଁନ, ଯେନ୍ ବାପା ମା ବି ତାଙ୍କର ଛୁଆକେ ବିକୁଛନ୍, ସେମାନଙ୍କର ନିହାତି ଦେଖିଥିବେ ତାଙ୍କର ତିନିଟାରୁ ନେଇକରି ଚାରିଟା ଛୁଆ। ତ ଇ ସବୁକେ କେନ୍ତା କଣ୍ଟ୍ରୋଲ କରାଯିବା, ନିହାତି ଭାବରେ ଆର୍ ଥରେ ଇ ଅଭିଯାନକେ ଷ୍ଟାର୍ଟ କରାଯାଉ, ଫୁଲ୍ ଫେଜ୍ରେ ଷ୍ଟାର୍ଟ କରାଯାଉ। ଯଦି ଗଭର୍ଣ୍ଣମେଣ୍ଟ ସତେ ଓଡ଼ିଶାର ଉନ୍ନତି ଚାହୁଁଛେ, ଓଭର ପପୁଲେସନକେ କଣ୍ଟ୍ରୋଲ କରବାକେ ଚାହୁଁଛେ, ଇ ଯେନ୍ ଘଟଣାମାନକେ ବନ୍ଦ କରବାକେ ଚାହୁଁଛେ, ତାହେଲେ କେବଳ ଆୱାରନେସ୍ରେ ହିଁ ସବୁ ହେଇପାରବା। ତ ଆଜ୍ଞା, ଇଟା ସବୁ ହଉଛେ ଦେଶର ଅବସ୍ଥା, ଆଉ ଇଟା ହଉଛେ ଆମ ରାଜ୍ୟର ଅବସ୍ଥା। ଇ ବିଷୟରେ ଆପଣମାନଙ୍କ ମତାମତ କାଣା, ଆମକେ ନିହାତି ଭାବରେ କମେଣ୍ଟ ବକ୍ସରେ ଜନାବେ। ଚ୍ୟାନେଲକେ ଯେନ୍ତା ଭଲ ପାଉଥିଲେ ସେନ୍ତା ଏକା ଭଲ ପାଇ ଚାଲୁନ୍। ସବସ୍କ୍ରାଇବ୍ ଯିଏ ନାଇଁ କରି, ଭାଇ ଆଉ ଭଉଣୀମାନେ ନିହାତି ଭାବରେ ସବସ୍କ୍ରାଇବ୍ କରିଦେବେ। ରହିଲୁ ଆଜ୍ଞା, ଜୁହାର।